ଜୟ ଜଗନ୍ନାଥ। ଇ ଦୃଶ୍ୟ ଆପଣ ଦେଖୁଛନ୍, ଇଟା ସଉଦିପଦର, କେରପାଇ ପଞ୍ଚାୟତ, ଥୁଆମୂଳ ଦାମପୁର ବ୍ଲକ, ଡିଷ୍ଟ୍ରିକ୍ଟ କଳାହାଣ୍ଡି। ଏଟା ହଉଛେ ସଉଦିପଦର ଗାଁର ଅଙ୍ଗନବାଡ଼ି ସେଣ୍ଟର। ଆପଣ ଦେଖିପାରୁଛନ୍ କେନ୍ତା ଦିଶୁଛେ, କେନ୍ତା ଜଙ୍ଗଲ ଅଛେ, କେନ୍ତା ବାଡ଼ା ମାନେ ଅଛେ। ଆଉ ଆପଣମାନେ ଦେଖିପାରୁଛନ୍ କେନ୍ତା ସେ ଅଙ୍ଗନବାଡ଼ି ସେଣ୍ଟର କେନ୍ତା ଦିଶୁଛେ। ଇଟା ଗୁଟେ କରେଣ୍ଟର ଖାଲି ବୋର୍ଡ ମରା ହେଇଛେ ଆଉ କେବୁଲ ଘିଚା ହେଇଛେ। ଇଟା କିଛି କାମ୍ ନାଇଁ ନ। ଦେଖନ୍, ହେଦେ ଖମ୍ବାକେ ବି ଦେଖନ୍, ୱେର୍ କଡ଼ା ହେଇଛେ। ଇ ଭଲିଆ କାମ୍ ମାନେ ଚାଲୁଛେ ଅଙ୍ଗନବାଡ଼ି ସେଣ୍ଟର ନେ ବି। ଦେଖୁଛନ୍ ତ କେନ୍ତା ଅଙ୍ଗନବାଡ଼ି ସେଣ୍ଟର କେନ୍ତା ଦିଶୁଛେ। ଇଥି କାର୍ ଭୁଲ୍ ଅଛେ? ଇଟା ଗ୍ରାମବାସୀ ମାନଙ୍କ ଭୁଲ୍, ଯା ପଞ୍ଚାୟତ ମାନଙ୍କ ଅଧିକାରୀ ଭୁଲ୍, ନା ଇଟା ବ୍ଲକରେ ରହୁଛନ୍ ସେମାନେ ଅଧିକାରୀ ମାନଙ୍କର ଭୁଲ୍? ଇଟା ଆପଣ କମେଣ୍ଟ ମାଧ୍ୟମରେ ଜଣାବେ। ଆପଣ ଲାଗି ବକ୍ସ ଖାଲି ଅଛେ। ଆପଣମାନକେ ବହୁତ ମାତ୍ରାରେ ଏନ୍ତା ଭିଡ଼ିଓ ଦେଖାବି। ଆପଣମାନଙ୍କର ସପୋର୍ଟ ଦରକାର, ଆପଣମାନେ ସାହାଯ୍ୟ ସୁଯୋଗ ଦରକାର। ଆପଣମାନେ ବହୁତ ମାତ୍ରାରେ ଭିଡ଼ିଓ ଟିକେ ସେୟାର କରିବେ, ଯେନ୍ତାକି ବହୁତ ଲୋକ୍ ଦେଖବାର୍ ଅଛେ। ଆଉ ନିଶ୍ଚିତ ଭାବରେ ଜିଲ୍ଲା ଅଧିକାରୀ ପାଖେ ଭିଡ଼ିଓ ଟିକେ ପହଞ୍ଚବାର ଅଛେ। ସେ ନିହାତି ଜାଣବା କଥା ଯେ କେରପାଇ ପଞ୍ଚାୟତ ଏନ୍ତା ଅଙ୍ଗନବାଡ଼ି ସେଣ୍ଟର ମାନେ ଅଛେ ବୋଲିକିନା। ଇଥି ପ୍ରତି ନିହାତି ସରପଞ୍ଚ ମାନେ ଧ୍ୟାନ ଦେବା କଥା। ଘର୍ ଘର୍ ନିହାତି ନୂଆଟା ବନାବା କଥା। ଜୟ ଜଗନ୍ନାଥ।